Hi friends, welcome to my channel. ଆଜ୍ ମୁଇଁ ବନେଇଛେଁ ମଡ଼ିଆ ଟିକିରି। ଦେଖୁନ୍, କେତେ ବଢ଼ିଆ କରି ବନେଇଛେଁ ଯେ। ଏଟା କେନ୍ତା କରି ବନେଇଛେଁ ଯେ, ଆସୁନ୍ ଇ ଭିଡିଓରେ ମୁଇଁ ଦେଖାମି। ସେଟା ବନାବାର୍ ଲାଗି ପହେଲା ମୁଇଁ ଇନୁ ମଡ଼ିଆକେ ଧୁଇ ନେଇଛେଁ ଭଲ୍ କରି, ଦୁଇ ତିନ୍ ଥର୍ ନେଇଯାଇଛେଁ। ଏଟାକେ ଆମେ ଗ୍ରାଇଣ୍ଡିଙ୍ଗ କରବାର୍ ଲାଗି ନେମା ଗୁଟେ ଗ୍ରାଇଣ୍ଡିଙ୍ଗ ଜାର୍। ଦୁଇରୁ ତିନ୍ ଥର୍ ଧୁଇ ନେବେ ଭଲ୍ କରି, ଆଉ ଗୁଟେ ଗ୍ରାଇଣ୍ଡିଙ୍ଗ ଜାର୍‌ରେ ଦେଇନେବେ, ଆଉ ଏଟାକେ ଗ୍ରାଇଣ୍ଡିଙ୍ଗ କରିନେମା। ଦେଖୁନ୍, ଗ୍ରାଇଣ୍ଡିଙ୍ଗ କଲା ପରେ ଏନ୍ତା ଦିଶୁଛେ, ଦେଖିପାରୁଥିବେ। ମୁଇଁ ଏଟାକେ ଗ୍ରାଇଣ୍ଡିଙ୍ଗ କରିନେଇଛେଁ। ତାର୍ ପରେ ଏଟାକେ ଆମେ ଗୁଟେ ଚାହା ଛନାଥି ଛାନି ନେମା। ତାର୍ ସବୁ କଧର ଯେ ଉପରେ ରହିଯିବା ଆଉ ପେନ୍‌ଟା ଯେନ୍ତା ତଲକେ ବାହାରି ଯିବା, ସେ ହିସାବେ ଆମେ ଭଲ୍ କରି ଛାନି ନେମା। ଦେଖୁନ୍, ଏଟା ଆମେ ଛାନି ନଉଛେଁ, ତଲେ ସବୁ ତାର୍ ପେନ୍ ବାହାରି ଯାଉଛେ, ଉପରେ କଧରଟା ରହି ଯାଉଛେ। ଏନ୍ତା କରି ମୁଇଁ ସବୁକେ ଭଲ୍ କରି ଛାନି ନେଇଛେଁ ଆଉ ତାର୍ ରସ୍‌କେ ବାହାର କରି ନେଇଛେଁ ଦେଖୁନ୍। ଆଉ ବାକି ଯେନ୍ ତାର୍ କଧର, ଇଟାକେ ଆମେ ଫେର୍ ଥରେ ଗ୍ରାଇଣ୍ଡିଙ୍ଗ କର୍ମା। ଫେର୍ ଥରେ ଗ୍ରାଇଣ୍ଡିଙ୍ଗ କଲେ ଫେର୍ ଆହୁରି ବାହାରିବା, ତ ଆମେ ଆଉ ଥରେ ଗ୍ରାଇଣ୍ଡିଙ୍ଗ କର୍ମା। ତ ମୁଇଁ ଟୋଟାଲ ଦୁଇଥର ଗ୍ରାଇଣ୍ଡିଙ୍ଗ କରିଛେଁ ଆଉ ସବୁ ରସ୍‌କେ ବାହାର କରି ନେଇଛେଁ। ଆଉ ସେଥିର୍ ଲାଗି ମୁଇଁ କଢ଼େଇ ବସେଇ କରି ଟିକେ ପାଏନ୍ ଦେଇକରି ନେଇଯାଇଛେଁ ଗୁଡ଼୍। ଗୁଡ଼୍ ଯେତ୍‌କି ଲାଗ୍‌ବା ଆପଣ ହେ ହିସାବେ ନେବେ। ଏନେ ମୁଇଁ ଗୁଡ଼୍‌କେ ମେଲ୍ଟ କରି ନଉଛେଁ ଭଲ୍ କରି। ଗୁଡ଼୍ ମେଲ୍ଟ ହେଇଗଲେ ଗୁଡ଼୍‌କେ ଆମେ ଅଲଗେଇ ନେମା ଗୁଟେ ଜାଗାକେ ତାର୍ ସେ ପେନ୍‌କେ, ଯେହେତୁ ଗୁଡ଼୍‌ରେ ଗୁଢ଼ି ଟିକେ ଟିକେ ରହେସି। ତ ଗୁଡ଼୍ ମେଲ୍ଟ ହେଇ ସାରଲେ, ପୁରା ମେଲ୍ଟ ହେଇଯିବା, ତାର୍ ପରେ ଆମେ ସେ ପେନ୍‌କେ ଗୁଟେ ଜାଗାରେ କାଢ଼ି ନେମା ଆଉ ତଲେ ଯେନ୍ ଗୁଢ଼ି ଗୁଡ଼ା ବାଇଟା ଥିବା, କଢ଼େଇକେ ଧୁଇ କରି ଆମେ ଫେର୍ ବସେଇ ନେମା। ଏନ୍ତା ନାଇଁ କଲେ ଗୁଡ଼୍‌ରେ ଯଦି ଗୁଢ଼ି ଥିବା, ଗୁଢ଼ି ରହିଗଲେ ଆମର୍ ଟିକିରିଟା ଭଲ୍ ନାଇଁ ଲାଗେ, ବେଲ୍ ବେଲ୍ ଲାଗ୍‌ବା, ଖେଲେ ସବୁ ଗୁଢ଼ି ଚାବି ହେବା। ତ ଏନ୍ତା ହିଁ କରବେ, ଗୁଡ଼୍ ଯଦି ଭଲ୍ ଠାଏ କରା ନାଇଁ ଲାଗେ ଆଉ ଗୁଢ଼ି ଯାଇଥିବା କରା ଲାଗ୍‌ବା। ତ ଡାଉଟ୍‌ରେ କେଁ ରହେମା, କରିନେଲେ ଆମର୍ କାମ୍ ପଟିଯିବା। ତ ମୁଇଁ ଗୁଡ଼୍‌କେ ଭଲ୍ କରି ଛାନି ଆନଲି, ଗୁଢ଼ି ଆଉ ବିଲକୁଲ୍ ନାଇଁ ରହେ, ଡାଉଟ୍ ନାଇଁ ରହେ। ତ ଦେଖ, ଗୁଡ଼୍ ପେନ୍ ଫୁଟିଗଲା, ସେଥିରେ ମୁଇଁ ଦେଇନେଲି ସେ ପେନ୍‌କେ ଯେନ୍ ଛାନିଥିଲି, ମାଣ୍ଡିଆର ଗ୍ରାଇଣ୍ଡିଙ୍ଗ କରିକି ଯେନ୍ ଛାନିଥିଲି, ସେଟାକେ ଦେଇନେଲି। ଆଉ ଏଟାକେ ଏନ୍ତା ଚଲଉଥିମା ମିଡିୟମ୍ ଫ୍ଲେମ୍‌ରେ, ଛାଡ଼ମା ନାଇଁ। ସେଟାକେ ଦେଲା ପରେ ଏଟାକେ ଏନ୍ତା ଚଲଉଥିମା। ଗୁଡ଼୍‌ରେ ପାଗ୍ ନାଇଁ ଲାଗେ। ଗୁଡ଼୍ ପେନ୍ ଟିକେ ଫୁଟି ଆସଲେ, ଗୁଡ଼୍ ମେଲ୍ଟ ହେଇଗଲେ ସେଟାକେ ଦେଇନେମା। ଆଉ ଏନ୍ତା ଘାଣ୍ଟୁଥିମା, ବିଲକୁଲ୍ ବି ନାଇଁ ଛାଣୁ। ଆଉ ଫ୍ଲେମ୍‌ଟା ସବୁବେଲେ ମିଡିୟମ୍ ଥିବା। ଦେଖୁନ୍, ଟିକିରି ହେଇ ଆସଲାନ, ଆଉ ଟିକେ ହେବା, ପାଖାପାଖି ହେଇ ଆସଲାନ। ଏନ୍ତା ହାତ୍ ହିଁ ଚଲଉଥିବେ, ଅଟକିବେ ନାଇଁ। ଦେଖୁନ୍, ମୁଇଁ କେନ୍ତା ଘାଣ୍ଟୁଛେଁ ଯେ, ପାଖାପାଖି ହେଇ ଆସଲାନ, ପୁରା ପରଫେକ୍ଟ ନାଇଁ ହେବାର୍ ତେଲ୍, ଆଉ ଟିକେ ହେବା। ଇହାଦେ ଦେଖୁନ୍, ଆମର୍ ମଣ୍ଡିଆ ଟିକିରି ପୁରା ରେଡି ହେଇଗଲାନ। ଦେଖିପାରୁଥିବେ କେନ୍ ହିସାବେ ଅଛେ ଯେ, ଏତ୍କିରି ବହଲ୍ ହେଲେ ହେଇଯିବା ଆମର୍ ଟିକିରି ରେଡି। ପାନିଆ ନାଇଁ କରବେ, ଏନ୍ତା ବହଲ୍ ଘାଣ୍ଟୁଥିବେ ତ ରେଡି ହେଇଯିବା ଆମର୍ ମଣ୍ଡିଆ ଟିକିରି। ଏଟାକେ ଆମେ ଥଣ୍ଡା ହେବାର୍ ଲାଗି ଗୁଟେ ପ୍ଲେଟ୍‌ରେ କାଢ଼ି ନେମା। ଭଲ୍ କରି ଥଣ୍ଡା ହେବା ଯେନ୍ତା, ଗୁଟେ ପ୍ଲେଟ୍‌ରେ କାଢ଼ି ନେମା ଆଉ ପ୍ଲେଟ୍‌ରେ ପୁରା ସମାନ କରି ଆମେ ସେଟାକେ ବଗରେଇ ନେମା। ସବୁଆଡ଼େ ମୁଇଁ କେନ୍ତା ଏଟାକେ ଫେଲେଇ ନଉଛେଁ ଦେଖୁନ୍। ସବୁଆଡ଼େ ଏଇ ହିସାବେ ଏନ୍ତା ଫେଲେଇ କରି ସମାନ କରି ଆମେ ଏଟାକେ ଛାଡ଼ି ନେମା ଏନ୍ତା। ଏଟାକେ ଆମେ ବଗରେଇ ସାରଲା ପରେ ସେଟ୍ ହେବାର୍ ଲାଗି ଫ୍ରିଜରେ କିଛି ଟାଇମ୍ ଲାଗି ଛାଡ଼ି ନେମା। 20ରୁ 15 ମିନିଟ୍ ବା ଆଧା ଘଣ୍ଟା ବି ଛାଡ଼ି ପାରବେ। 15-20 ମିନିଟ୍ ବା ଆଧା ଘଣ୍ଟା, ଯାହାକେ ଯେତେ ଇଚ୍ଛା ଛାଡ଼ି ପାରବେ, ଟିକେ ସେଟ୍ ହେବାର୍ ଲାଗି। ମୋର୍ ହେଇଯାଇଛେ ଟାଇମ୍, ତ ଇହାଦେ ଚାଲ କାଟିକରି ଦେଖମା, ହେଇଛେ କି ନି ପୁରା ପରଫେକ୍ଟ ସେଟ୍। ମୁଇଁ ଫ୍ରିଜରୁ କାଢ଼ି ଆନିଛେଁ, କାଢ଼ିକରି କାଟିକରି ଆପଣମାନଙ୍କୁ ଦେଖଉଛେଁ ପୁରା ହେଇଛେ କି ନି। ଏନୁ କାଟିକରି ଦେଖଲେ ଜାନବେ ଯେ ଚକୁରେ ଯଦି ନାଇଁ ଲାଗବାର୍ ତ ପୁରା ପରଫେକ୍ଟ ହେଇଯାଇଛେ। ଦେଖୁନ୍, ମୋର୍ ଟିକିରି ଚାକୁରେ କାଟୁଛେଁ ଯେନ୍, ଚାକୁରେ ଟିକେ ବି ନାଇଁ ଲାଗବାର୍। ତ ଏଇଟା ପୁରା ପରଫେକ୍ଟ ହେଇଯାଇଛେ, ଖାଇବାର୍ ଲାଗି ପୁରା ରେଡି ହେଇଗଲାନ। ତ ଦେଖୁନ୍, ମୁଇଁ କେନ୍ତା ବଢ଼ିଆ କରି କାଟି ନଉଛେଁ ସବୁ ପିସ୍ ପିସ୍ କରି, ଚକୁରେ ଟିକେ ବି ନାଇଁ ଲାଗବାର୍। ତ ଆପଣମାନେ ବି ଇ ହିସାବେ ବନେଇ ପାରବେ ଆଉ ଖାଇ ପାରବେ। ଏଇଟା ଆମର୍ ଦେହର୍ ଲାଗି ବହୁତ ବଢ଼ିଆ ଏ, ପେଟ୍‌କେ ଆମର୍ ଥଣ୍ଡା ରଖ୍ସି। ଯାହାକେ ଯଦି ପେଟ୍ ଗରମ୍ ହେଇଛେ କି କାଣା, ଆରାମସେ ଖାଇ ପାରବେ। ଦେଖୁନ୍, କେତେ ବଢ଼ିଆ କରି ହେଇଛେ। ଇନେ ସବୁକେ ମୁଇଁ କାଟି ନେଇଛେଁ ଆଉ ଗୁଟେ ପିସ୍ ଆନିକରି ଦେଖଉଛେଁ। ଦେଖୁନ୍, ବିଲକୁଲ ନାଇଁ ଲାଗବାର୍, ବଢ଼ିଆ କରି ଆସୁଛେ। ତ ପୁରା ପରଫେକ୍ଟ ହେଇଯାଇଛେ। ଚାମଚରେ ବି ମୁଇଁ କାଢ଼ିକରି ଦେଖେଇ ନଉଛେଁ, କେତେ ବଢ଼ିଆ କରି ହେଇଛେ ଯେ। ଯେତ୍କି ଟାଇମ୍ ଛାଡ଼ବେ ସେଟ୍ ହେବାର୍ ଲାଗି, ସେତ୍କି ବଢ଼ିଆ ହେବା। ମୁଇଁ ଇନୁ ଅଧା ଘଣ୍ଟା ଛାଡ଼ିଥିଲି, ତ ଅଧା ଘଣ୍ଟାରେ ଦେଖୁନ୍ କେତେ ବଢ଼ିଆ କରି ସେଟ୍ ହେଇଯାଇଛେ ଯେ। ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍, ସେୟାର କରବେ। ଚ୍ୟାନେଲରେ ଯଦି ନୂଆ ଅଛନ୍, ଚ୍ୟାନେଲକେ ସବସ୍କ୍ରାଇବ କରବେ। Thank you. ଜୁହାର, ଜୟ ମା ସମଲେଇ।